ସମସ୍ତେ କରତାଲି ଦଉନ୍। ଏବେ ଆମର୍ ମଧୁଶିକାକୁ ଅନୁରୋଧ କରମି, ନେକ୍ସଟ ଆମର୍ ବଡ଼ମାଙ୍କୁ ବସ୍ତ୍ର ପରିଧାନ କରାଇବେ। ଏବେ ଚନ୍ଦ୍ରମଣି ତାଣ୍ଡି, ତାଙ୍କୁ ଅନୁରୋଧ କରମି, ଆମର୍ ବଡ଼ମାଙ୍କୁ ବସ୍ତ୍ର ପରିଧାନ କରିବେ। ଏବେ ଲବଶିକାଙ୍କୁ ଅନୁରୋଧ କରିବି, ଆମର୍ ଆଉ ଜଣେ ବଡ଼ମାକୁ ବସ୍ତ୍ର ପରିଧାନ କରାଇବେ। ଏବେ ଆମର୍ ବରପାଲି ବ୍ଲକର ଆମର୍ ଗାଁର ବୋଇଲେ ଚଲବା, ଏ ବୀରେନ ମହାନନ୍ଦ ଆମର୍ ଜାତିର ସଭାପତି ହନ୍, ସେ ଆମର୍ ତାଙ୍କୁ ପରିଚୟ ପରିଧାନ। ଏବେ ତ୍ରିଲୋଚନ ଶିକା ବସ୍ତ୍ର ପରିଧାନ କରୁଛନ୍ତି। ବହୁତ ବହୁତ ଧନ୍ୟବାଦ। ଏ ଶେଷରେ ଆସୁଛନ୍। ଆସୁନ୍, ଆସୁନ୍, ଅପେକ୍ଷା କର୍ମା, ଆସୁନ୍। ଆମର୍ ମଞ୍ଚ ଉପରେ ଛିଡ଼ା ହେଇଛନ୍ ପଞ୍ଚୁ ପାଣ୍ଡବ। ପଞ୍ଚୁ ପାଣ୍ଡବ ପାଞ୍ଚ ଭାଇ, ବାପା ବି ଅଛନ୍ ଆଉ ଭାଇ ବି ଅଛନ୍, ସେଥିର୍ ଲାଗି ମୁଇଁ ପାଞ୍ଚ ଭାଇ ତାଙ୍କୁ ବି ଗଣନା କରିଦେଇଛେଁ। ଆକ୍ଚୁଆଲି ଇମାନେ ଆମର୍ କ୍ଲବ ଲାଗି ବହୁତ ଅବଦାନ ଦେଇଛନ୍, ଆଉ ଏବେ ଦେଇକରି ବି ଆସୁଛନ୍, ଲଢୁଛନ୍। ତାଙ୍କର୍ ଲାଗି ଆଜି ମଞ୍ଚ ବନା ହେଇଛେ, ଯେହେତୁ ସମ୍ମାନିତ କରବାର୍ ଲାଗି ସୁଯୋଗ ମିଲିଥିବାର୍ ଲାଗି। ଇ ବୟସ ଥି ଏନ୍ତା ଯେନ୍ତା କପ୍ ନଉଛନ୍, ଇ କପ୍ଟା ହୁଏତ ଛୋଟିଆ ହେଇଥାଇପାରେ, ଲେକିନ୍ ଛୋଟିଆ ହେଇଥିଲେ ବି କପ୍ ତ କପ୍ ହେ। ବହୁତ ବହୁତ ଧନ୍ୟବାଦ ଦେବରାଜ ଶିକା। ଇ ମୋର୍ ମା ଛୁଆ ଦିନୁ ଲେ ପହେଲା ଆରମ୍ଭନୁ ଶେଷ ତକ୍ ତାକର୍ କାମ, ଇହାଚିନ୍ ବି ତାକର୍ କାମ ନୁହେଁ ସରବାର୍ ପାଲି। ବେଲେ ତାଙ୍କୁ ଆଜି ମଞ୍ଚକେ ଆସିକରି ଆମକେ ଗୁଟେ ଆଶୀର୍ବାଦ ଦେବାର୍ ଲାଗି ବହୁତ ବହୁତ ଧନ୍ୟବାଦ। ସମୟ ଅଭାବ ଲାଗୁ ଦୁଇ ପଦ ପଚରେଇ ଥିତୁଁ, ହେଲେ ଏତ୍କି ସମୟ ହେଲା ମା ମଉସୀ ମାନେ ଅଛନ୍ ଯେ ବହୁତ ବହୁତ ଧନ୍ୟବାଦ। ଆମର୍ ପୟାରେ ଭାଇମାନେ ବି ଅଛନ୍, ଆମର୍ ଗାଁର ସମସ୍ତଙ୍କର ଲାଗି ଗୋଟେ କରତାଲି ହଉ। ଆଉ ମୋର୍ ମାକେ କହେମି, ଆମର୍ ଗୁଟେ ଭାଇ ଆସିକରି ତାଙ୍କୁ ନେଇଯିବେ, ମଞ୍ଚାସୀନ କରିବେ। ସେ ବିଷୟରେ ଆମେ ପୁରୁଣା ସ୍ମୃତିକେ ଟିକେ ମନେ ପକାମା। ଏଇ ଜିନିଷଟା ଆମର ଷ୍ଟାର୍ଟ ହେଇଥିଲା ଆଗରୁ ହିଁ, ଆମର ପୂର୍ବପୁରୁଷରୁ ହିଁ ଷ୍ଟାର୍ଟ କରିଥିଲେ। ଯଦି ସୋଚ୍ ଦେଖମା, 1982 ମସିହାରୁ ଷ୍ଟାର୍ଟ କରିଥିଲେ। ସେ ଟାଇମରେ ଆମର ଅଜା ବୁଲା ଥିଲେ, ବାବୁଲା ଥିଲା, ଯେନ୍ ବର୍ଷ ହେଇଗଲା, କ୍ଲବଟେ ତ ହେଲା। ଆମେ ବହୁତ ପୂଜା ପାଠ ବି କରୁନା, ବିଶ୍ୱକର୍ମା ପୂଜାକୁ, ହେଲେ ଟିକେ ସୁପ୍ତ ଅବସ୍ଥାରେ ଥିଲା। ତ ଦୀର୍ଘ ଯେନ୍ ଆମର 41 ବରଷ ପରେ ଆମର ଯେନ୍ ନୂଆଖାଇ ଜୁହାର ବେଙ୍ଗା ଯେନ୍ କଲା, ତାର ମହତ୍ୱ ଅଛି। ଇ ସବୁ କରବାର ମାନେ ହଉଛି ଆମର ଭିତରେ ଭାଇଚାରା ସୃଷ୍ଟି ହେବା, ନିଜର ଭିତରେ ଏକତା ସୃଷ୍ଟି ହେବା। ଯିଏ ବି ଆମେ ଓଡ଼ିଆ ଜାଗାରେ ରହୁଛୁ, ଏ ଦିନକେ ଲାଗି ଆସିକିରି ଇନ ଗୁଟେ ମଞ୍ଚରେ ବସିକିରି ଜୁହାର ଭେଟ ହେଇକିରି ଯେନ୍ ଆମର ଭିତରେ ଯେନ୍ ଭଲ ପାଇବାଟା ଯେନ୍ ରହୁଛେ, ଏ ଜିନିଷଟା ବହୁତ ବଢ଼ିଆ ସୃଷ୍ଟି ହେବା। ଆଗକେ ବି ବହୁତ ବଢ଼ିଆ ବଢ଼ିଆ ଜିନିଷ ମାନେ ଆମର ଆମ୍ବେଦକର ଯୁବ ସଂଗଠନ କର୍ମା, ଯେନ୍ଟା କି ଆମର ଫ୍ୟୁଚରରେ ଗୁଟେ ନେଗେଟିଭ ଫଣ୍ଡ ଏରାଇଜ କର୍ମା, ଗୁଟେ ଆକାଉଣ୍ଟ କରିକିରି, ଯେନ୍ଟା କି ଭଲ୍ ଭଲ୍ କାମ ମାନେ ଯେନ୍ଟା ହେବା, ଯେନ୍ଟା ଗରିବ ଦୁଃଖୀ ଲୋକ ସହାୟତା କରିପାରମା, କାହାର ଗୁଟେ ମେଡିକାଲ ଏମର୍ଜେନ୍ସି ହେଲା, ଆମର ପାଣ୍ଠିରୁ ତାଙ୍କୁ କିଛି ଦେଇପାରମା, କେନ୍ ଛୁଆ ପିଲା ଭଲ୍ ପଢ଼ଲେ, ତାଙ୍କର ଆର୍ଥିକ ଅବସ୍ଥା ଯଦି ଖରାପ ଅଛି, ତାଙ୍କ ପଢ଼ାପଢ଼ି ଲାଗି ଆଗକେ କେନ୍ତା ଅନୁଷ୍ଠାନ ସହଯୋଗ କରିବା, ସେ ଦିଗରେ ଆମେ ଧ୍ୟାନ ଦେମା। ଆଉ ବି ଆମର କଲ୍ୟାଣର ଯେନ୍ କାମ ମାନେ ଅଛେ, ଆମର ଦୁଇ ପଡ଼ା, ଦୁଇ ବ୍ଲକର, ଆମର ଗାଁର କେନ୍ତା ଉନ୍ନତି ହେବା, ସେ ଦିଗରେ ଆମେ ମିଶିକରି କର୍ମା। ତ ଯେନ୍ ଆଜି ଇନିସିଏଟିଭ ନୂଆ ହେଲା, ସେ କାହାକେ ତ କାହା ନାଇଁ ହେଇପାରେ। ଆମ ସବୁ ପିଲା ଆମର ପଡ଼ା ଯେନ୍ ଅଛନ୍, ଆମ୍ବେଦକର ଯୁବ ସଂଗଠନର, ସବୁ ତାଙ୍କୁ କରତାଳି ଦେଇକି ଗୋଟେ ସମସ୍ତେ ସମ୍ବର୍ଦ୍ଧନା କର୍ମା, ଆଉ ଏନକରେଜ କର୍ମା କି ଏନ୍ତା ପ୍ରୋଗ୍ରାମ ପ୍ରତି ବର୍ଷ ହଉ, ଆଉ ଆମର ମଧ୍ୟରେ ଏକତା ହଉ, ଭଲ ପାଇବା ସୃଷ୍ଟି ହଉ, ଭାଇଚାରା ସୃଷ୍ଟି ହଉ। ଧନ୍ୟବାଦ। ଧନ୍ୟବାଦ ମନୋଜ ବାବୁ। ଆଜି ଆପଣ ଯେନ୍